ସମସ୍ତଙ୍କୁ ଜୁହାର, ନମସ୍କାର। ଆପଣମାନେ ଦେଖୁଛନ୍ ବହୁଜନ ମିଶନ ଓଡ଼ିଶା ୟୁଟ୍ୟୁବ ଚ୍ୟାନେଲ। ଆମର ଚ୍ୟାନେଲକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏବେ କେନ୍ଦ୍ର ସରକାର ଦ୍ୱାରା ଗୁଟେ ବିଲଟେ ଅନାଯାଇଛେ ୟୁଜିସି କହିକରି, ଯେନ୍ଟା କି ୟୁଜିସିକେ ନେଇକରି ଏବେ ଦେଶରେ ଜାଗା ଜାଗା ବିରୋଧ ପ୍ରଦର୍ଶନ ଚାଲିଛେ, କିଛି ଲୋକ ଅଶାନ୍ତି ହଉଛନ୍ ସେ ବିଲକେ ନେଇକରି। ତ ସେହି ବିଲର ଉପରେ ଆମେ ଚର୍ଚ୍ଚା କରବାର୍ ଲାଗି ଆମର ସାଙ୍ଗେ ଅଛନ୍ ଭୀମ ଆର୍ମି ରାଜ୍ୟ ସଭାପତି ଲଙ୍କେଶ ରାବଣ ଆଜ୍ଞା। ଆଉ ତାକର ସାଙ୍ଗେ ଆମେ ଅଧିକା ଆଲୋଚନା କର୍ମା। ସେ ଆମର ଚ୍ୟାନେଲକେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଜୟ ଭୀମ। ଇ କେନ୍ଦ୍ର ସରକାର ଦ୍ୱାରା ଯେନ୍ ୟୁଜିସି ବିଲ୍ ଅଣାଯାଇଛେ, ଇତାକେ ନେଇକରି ଆପଣ କାଣା କହେବାର୍ ଲାଗି ଚାହେବେ? ନାଇଁ, ଦେଖି, ଏବେ ଯେନ୍ ବିଲଟା ସେ ଆନିଛନ୍ କେନ୍ଦ୍ର ସରକାର, ତ ଫାର୍ଷ୍ଟ ସେ ବିଲ୍ ଦେଖବାର୍ ପଡବା। ଏବେ ତକ୍ ବିଲ୍‌ର ନାଁରେ ଖାଲି ହଙ୍ଗାମା ଚାଲିଛେ ଦେଶରେ, କିନ୍ତୁ ବିଲ୍‌ର ଡିଟେଲ୍ସ ଏବେ ତକ୍ ସରକାର ସୋସିଆଲ ମିଡିଆ ହଉ କି ନେଟ୍‌ରେ ଏବେ ତାକେ ନୁହେଁ ଏକ୍ସପୋଜ କରେ, ନୁହେଁ ଛାଡ଼େ। ତ ମେନଲି କିନ୍ତୁ ଯେନ୍ଟା ଆମେ ଜାନୁଛୁ, ଯେନ୍ଟା କି 1956ରେ ଗୁଟେ କରାଯାଇଥିଲା, ତାର ସାଙ୍ଗେ ଆଗରୁ ଯେନ୍ଟା କି ୟୁଜିସି ଲାଗି କଥା ଚାଲିଥିଲା, ଆମେ ଦେଖମା ବୋଇଲେ ଏଇଟା ନିହାତି ଭାବରେ ୟୁଜିସି ଦରକାର ଅଛି। ୟୁନିଭର୍ସିଟିରେ, କଲେଜରେ ୟୁଜିସି ଦରକାର ଅଛି। କାଁ କରି ଯେନ୍ ଫିଲିଙ୍ଗସ୍ ଅଛି, ଖାଲି ଏସସି ଏସଟି ନେଇସି, ଓବିସି ମାନଙ୍କର ପ୍ରତି ଫିଲିଙ୍ଗସ୍ ଅଛି, ତା ଆଦିବାସୀ ମାନଙ୍କର ପ୍ରତି ଫିଲିଙ୍ଗସ୍ ଅଛି, ଛାତ୍ର ମାନଙ୍କର ପ୍ରତି, ଯେନ୍ଟା କି କଲେଜରେ, ସ୍କୁଲରେ ଫିଲିଙ୍ଗସ୍ ନାଇଁ ହେବାର କଥା, କୌଣସି ପ୍ରକାର ଉଞ୍ଚ ନୀଚ ଭେଦଭାବ ନାଇଁ ହେବାର କଥା। ସେଥିର୍ ଲାଗି ୟୁଜିସି ବିଲ୍‌କେ ପୁରା ଆମେ ସମର୍ଥନ କରୁଛୁଁ। ଆଉ ସମାନତାର ଲାଗି ଯାଣା ବି ସରକାର ବିଲ୍ ଆନବା, ସେଟାକେ ଆମେ ସମର୍ଥନ କରମୁ, ସପୋର୍ଟ କରମୁ। ଦରକାର ପଡବା ବୋଇଲେ ସମାନତାର ଲାଗି ଆମେ ରାଜରାସ୍ତାକେ ଯାଇକରି ଆମେ କୋର୍ଟ ତକ୍ ବି, ସୁପ୍ରିମ କୋର୍ଟ ତକ୍ ଯିବାର କଥା, ରାଷ୍ଟ୍ରପତିକେ ବି ମେମୋରାଣ୍ଡମ ଦେବାର କଥା, ମୋର ମତରେ। ଆଚ୍ଛା, ଇ ୟୁଜିସି ବୋଇଲେ ମାନେ ସାଧାରଣ ବର୍ଗର ଲୋକ ଆଜି ତକ୍ ବି ଯେନ୍ ମାନେ ଓବିସି ମାନେ ଅଛନ୍, ଏସସି ମାନେ ଅଛନ୍, ଏସଟି ମାନେ ଅଛନ୍, ସେମାନେ ଆଜି ତକ୍ ବି ଜାନି ନାଇଁ ପାରନ୍ ସେ ୟୁଜିସି କାଣା ଏ ସେଟା। ତାହାକୁ ଆମେ ଗୁଟେ ସାଧାରଣ ଭାଷାରେ ଆମେ କେନ୍ତା ବୁଝାମା ଯେ ସେଟା ୟୁଜିସି ବୋଇଲେ କାଣା ସେଟା? ୟୁଜିସି ବୋଇଲେ ତାର ଫୁଲ ଫର୍ମ ହଉଛେ ୟୁନିଭର୍ସିଟି ଗ୍ରାଣ୍ଟସ୍ କମିଶନ। ଆମେ ଯଦି ତାହାକେ ଓଡ଼ିଆରେ କହମା, ବିଶ୍ୱବିଦ୍ୟାଳୟ ମାନେ ଗ୍ରାଣ୍ଟସର ମାନେ ସେକ୍ସନ କରାଯାଇଛେ, ଗୁଟେ କମିଶନଟେ ତିଆର କରାଯାଇଛେ ୟୁଜିସି ନେଇକରି, ୟୁନିଭର୍ସିଟିକେ ନେଇକରି, ଆମେ ଏଟାକେ ବୁଝି ପାରମା ମାନେ ସାଧାରଣ ଭାଷାରେ। ଆଉ ଲୋକମାନଙ୍କୁ ମୁଇଁ କହେମି ଯେ ଇ ଯେନ୍ କମିଶନଟା ଆସିଛେ, ୟୁଜିସିଟା ଯେନ୍ କମିଶନ ଆସିଛେ, ଏଟା ନିହାତି ଭାବରେ ଏଟା ଆଦିବାସୀ ମାନଙ୍କର ଲାଗି, ଦଲିତ ମାନଙ୍କର ଲାଗି, ଓବିସି ମାନଙ୍କର ଲାଗି। ଆଉ ଯେହେତୁ କଲେଜରେ ହଉ କି ବିଭିନ୍ନ ପବ୍ଲିକ ଏରିଆରେ ମହିଳାମାନଙ୍କୁ ଟିକେ ଅସୁରକ୍ଷିତ ଫିଲ୍ କରସନ୍ ସେମାନେ, ତାକର୍ ଲାଗି ବି ଏଟା ବିଶେଷ କରି ପ୍ରାବଧାନ କରାଗଲେ ବହୁତ ସୁନ୍ଦର ହେବା ୟୁଜିସି। ଆଚ୍ଛା ଆଜ୍ଞା, କାଣା ଏନ୍ତା ଦରକାର ପଡଲା ଯେ ସରକାରକେ ଇ ୟୁଜିସି ବିଲ୍ ଲାଗୁ କରବାକେ ପଡଲା, ମାନେ ଲାଗୁ ତ ନାଇଁ, ଆନବାରକେ ପଡଲା? ନିହାତି ଭାବରେ ଦେଖୁନ୍, ଆମର ଯେନ୍ ଏଇ ବିଲଟା ଅଛେ, ମାନେ ନ୍ୟାୟ ଶିକ୍ଷା ସୁଧାରର ଯେନ୍ ବିଲଟା ଆଇଛେ ବିଧେୟକଟା, ଇତାକେ ଆପଣ ଦେଖୁନ୍, ବିଗତ ଦିନରେ କେତେ କେସ୍, ମାନେ ଫିଲିଙ୍ଗସରେ ନେଇକରି ଯେନ୍ କେସ୍ ହେଇଛେ, ରୋହିତ ବେମୁଲା ଜାନିଥିବେ, ରୋହିତ ବେମୁଲାକେ ଲାଷ୍ଟକେ ସୁସାଇଡ୍ କରବାର ପଡଲା। ଆପଣ ଡକ୍ଟର ପାୟଲ ତାଡ଼ବି ଜାନିଥିବେ, ଡକ୍ଟର ପାୟଲ ତାଡ଼ବିକେ କେନ୍ ପ୍ରକାର ତାଙ୍କର ପ୍ରତି ଜାତିଆଣ ଆକ୍ଷେପ କରାଗଲା। ଏନ୍ତା ପ୍ରତ୍ୟେକ ୟୁନିଭର୍ସିଟି, ପ୍ରତ୍ୟେକ ବିଶ୍ୱବିଦ୍ୟାଳୟ, ପ୍ରତ୍ୟେକ କଲେଜରେ ଯେନ୍ ମାନେ ଭଲ୍ ଷ୍ଟୁଡେଣ୍ଟ ମାନେ ଥିସନ୍, ଯେ ଭଲ୍ ପାଠ ସାଠ ପଢୁଥିସନ୍, ତାଙ୍କୁ ବାରମ୍ବାର ମାନସିକ ଅତ୍ୟାଚାର କରାଯାଉଥିସି ଜାତିକେ ନେଇକରି। ସିଷ୍ଟମର ଲୋକ ବି ସେଥିରେ ସାମିଲ ଥିସନ୍। ତ ସେଥିର୍ ଲାଗି ନିହାତି ଭାବରେ ଇ ବିଲଟା ଜରୁରୀ ଏ, ଯେହେତୁ ଆମେ ଶିକ୍ଷାକେ ଆଗକେ ବଢାମା, ଆମେ ସମାନତାର କଥା କହମା। ଗଭର୍ଣ୍ଣମେଣ୍ଟ ଯେହେତୁ ଏବେ କହୁଛେ, ଡବଲ ଇଞ୍ଜିନ ସରକାର, ଯେ ଆମେ ସମସ୍ତଙ୍କୁ ସମାନ ଅଧିକାର ଦେମୁ, ସମାନ ସ୍ତରରେ ସମସ୍ତଙ୍କୁ ଦେଖମା, ଶିକ୍ଷାକେ ଆମେ ପ୍ରାୟୋରିଟି ଦେମୁ କହୁଛେ, ତ ମୁଇଁ ମୋର ମତରେ କହୁଛେ, ୟୁଜିସି ନିହାତି ଜରୁରୀ ଏ, ମହିଳାମାନଙ୍କର ଲାଗି ବିଶେଷ କରି ଜରୁରୀ ଅଛେ। ଖାଲି ରୋହିତ ବେମୁଲା ବୋଲିକି ନୁହେଁ, ସେ ଦେଶରେ ହଜାର ହଜାର ଛାତ୍ର, ହଜାର ହଜାର ଏସସି, ଏସଟି, ଓବିସିର ମହିଳା ଛାତ୍ରମାନେ ତାର ଶିକାର ହେଇଛନ୍, ମାନେ ମାନସିକ ନିର୍ଯାତନାରେ ପୀଡ଼ିତ ହେଇଛନ୍ ସମସ୍ତେ। କିଏ ସୁସାଇଡ୍ କରିଦେଇଛେ, କାହାକେ ମାରି ଦେଇଛନ୍, କାହାକେ ମରବାର୍ ଲାଗି ବାଧ୍ୟ କରିଦେଇଛନ୍। ତ ଏଇଟା ନିହାତି ଭାବରେ ଶିକ୍ଷାକେ ଯଦି ଆମେ ଆଗକେ ନେମା, ଇ ୟୁନିଭର୍ସିଟି ଗ୍ରାଣ୍ଟ ବିଲଟା ବହୁତ ଜରୁରୀ ଏ। ଯେନ୍ ମାନେ ଇ ବିଲକେ ବିରୋଧ କରୁଛନ୍, ସେମାନଙ୍କର କହେବାର ଉଦ୍ଦେଶ୍ୟ ଏ ଯେ ଇ ବିଲ୍ ଦ୍ୱାରା ମାନେ ଲୋକଙ୍କର ଭିତରେ ଫାଟ ସୃଷ୍ଟି ହେବା, ଲୋକ ଲୋକ ଭିତରେ ମାନେ ଗୁଟେ ମତଭେଦ ସୃଷ୍ଟି ହେବା, ତାକର କହେବାର ଅନୁସାରେ। ବୋଇଲେ ଆପଣ କାଣା କହେବାର ଲାଗି ଚାହିଁବେ? ମତଭେଦ ସୃଷ୍ଟି ଏବେ ନାଇଁ ହେବାର କାଏଁ? ବିଲ୍ ନାଇନ ଯେ କାଣା ମତଭେଦ ସୃଷ୍ଟି ନାଇଁ ହେବାର କାଏଁ? ମତଭେଦ ତ ଇହାଦେ ବହୁତ ଅଛେ। ଏନ୍ତା କେନ୍ ଗୁଟେ କଲେଜ କହୁନ୍, କେନ୍ ହଷ୍ଟେଲରେ ରେଗିଂ ନାଇଁ ହେବାର? କେନ୍ ହଷ୍ଟେଲରେ, ବଡ଼ ବଡ଼ କଲେଜ ସିଷ୍ଟମରେ ଯେନ୍ ମାନେ ଏସସି, ଏସଟି, ଓବିସି ଛାତ୍ର ଛାତ୍ରୀ ଅଛନ୍, ତାକର ଉପରେ ନିର୍ଯାତନା ନାଇଁ ହେବାର? କେନ୍ ମାନେ ଯେନ୍ କଲେଜିୟମ ସିଷ୍ଟମ ଯେନ୍ ଚାଲିଛେ ଭାରତ ବର୍ଷରେ, ଇତାକେ ବନ୍ଦ କରବାର ଲାଗି ନିହାତି ଭାବରେ ୟୁଜିସି ବିଲ୍ ଦରକାର। ଯେନ୍ ମାନେ କହୁଛନ୍ କି ଇନ ଫାଟ ହେବା, ଇନ ଅଲଗା ଛାତ୍ର ମାନଙ୍କୁ କରାଯାଏ, ବିଲକୁଲ ନୁହେଁ ସେ। ଯେତେବେଲେ ଗଭର୍ଣ୍ଣମେଣ୍ଟ ପାଖକେ ରିପୋର୍ଟ ଅଛେ ଯେ ବାରମ୍ବାର ଛାତ୍ର ମାନେ, ଛାତ୍ରୀ ମାନେ ଆତ୍ମହତ୍ୟା କରୁଛନ୍, ସୁସାଇଡ କରୁଛନ୍, କଲେଜ ମାନକେ ଟର୍ଚର କରାଯାଉଛେ, ମାରପିଟ ଚାଲିଛେ ଜାତିର ନାଁରେ, ଇନ ଗରିବୀର ନାଁରେ, ତ ତ ନିହାତି ଭାବରେ ଗଭର୍ଣ୍ଣମେଣ୍ଟ ଇଣ୍ଟେଲିଜେନ୍ସ ଇଟାକେ ଭାବି ଚିନ୍ତି କରି ଇଟା ଗୁଟେ ପଦକ୍ଷେପ ନେଇଛେ ଆଉ ସେନ UGC bill ଗୁଟେ ଆନିଛେ। ତ ଯେନ୍ ମାନେ କହୁଛନ୍ କି ଆଗାମୀ ଦିନରେ ଇତାର ଫାଟ ସୃଷ୍ଟି, ବିଲକୁଲ ଫାଟ ସୃଷ୍ଟି ନାଇଁ ହୁଏ। ଆମେ ହଜାର ହଜାର କେସ୍ ଦେଖିଛୁ ଭାରତ ବର୍ଷରେ। ଆପଣ ଦିଲ୍ଲୀ ଯଦି ଯିବେ, JNU ହଉ, DU ହଉ, ଆଉ ବଡ଼ ବଡ଼ ୟୁନିଭର୍ସିଟି ମାନେ ଯଦି ଆପଣ ମାନେ ଯିବେ, ସେନ ଜାନିପାରବେ ଯେ କେନ୍ ପ୍ରକାର ଛାତ୍ର ମାନଙ୍କର ସାଙ୍ଗେ ଯେନ୍ ମାନେ କି ରିପ୍ରେସ୍ କ୍ଲାସରେ ଅଛନ୍, ତାଙ୍କର ପ୍ରତି କେନ୍ତା ଅତ୍ୟାଚାର କରାଯାଉଛି। ଆପଣ ମାନେ ହଜାର ହଜାର କେସ୍ ପଡ଼ିଛେ, ପେଣ୍ଡିଂ ପଡ଼ିଛେ, ହାଇକୋର୍ଟରେ ପଡ଼ିଛେ, ସୁପ୍ରିମ କୋର୍ଟରେ କେସ୍ ଚାଲିଛେ। ତ ବିଲକୁଲ ଇଟା ଫାଟକ ନାଇଁନ। ଇଟା ଯେନ୍ ମାନେ ଭଲ୍ ଷ୍ଟୁଡେଣ୍ଟ ମାନେ ଅଛନ୍, ଯେନ୍ ମାନେ SC, ST, OBC କମ୍ୟୁନିଟିରୁ ଆସୁଛନ୍, ତାକର ଲାଗି ଆଗକେ ବଢ଼ବାର୍ ଲାଗି ଇଟା ଗୁଟେ ସୁଯୋଗ ହେ, ଇଟା ଗୁଟେ ମୋରାଲ ତାକୁ ସପୋର୍ଟ ଦିଆଯିବା ବୋଲିକରି ମୁଇଁ ଚିନ୍ତା କରୁଛେ। ଇ ବିଲ୍‌ରେ ଏବେ OBC ମାନକୁ ବି ଆଡ୍ କରାଯାଇଛେ। ତ ଯେହେତୁ OBC ମାନେ ସବର୍ଣ୍ଣ ମାନଙ୍କର ସାଙ୍ଗେ ମିଲାମିଶା କରସନ୍, ସାଙ୍ଗେ ବି ରହେସନ୍ ସେମାନେ, ତ ଏନ୍ତା କାଣା ଦରକାର ପଡଲା ଯେ OBC ମାନକୁ ବି ଇଥି ମିଶାବାର ଦରକାର ପଡଲା? ଆପଣ ମିଲାମିଶା କରୁଛନ୍ ଠିକ୍ ଅଛି, କିନ୍ତୁ ଆପଣ ଚିନ୍ତା କରୁଛନ୍ କାଏଁ ଯେ OBC ମାନେ ଜାତିର ଶିକାର ନାଇଁ ହେବାର ବୋଲିକିରି? ହଜାରେଟା କେସ୍ ମୋର୍ ପାଖେ ଆଇଛେ, ଓଡ଼ିଶାର କଥା ମୁଇଁ କହୁଛେଁ। ଆପଣ ଯେନ୍‌କେ ଯାଉନ୍, ବ୍ୟାଙ୍କ ଯାଉନ୍, ଫାଇନାନ୍ସ ଅଫିସ ଯାଉନ୍, ଆପଣ ଗଭର୍ଣ୍ଣମେଣ୍ଟର ବଡ଼ ବଡ଼ ଅଫିସକେ ଯାଉନ୍, ଆଡମିନିଷ୍ଟ୍ରେଟିଭ ଅଫିସରେ ବି OBC ମାନେ ଜାତିବାଦର ଶିକାର ହଉଛନ୍। ଖାଲି କହି ନା ପାରବାର ସେମାନେ, ଆଗକେ ନା ଆସବାର, ଲୋକ ଲୋଚନକେ ନା ଆସି ପାରବାର, ମିଡିଆ ପାଖକେ ସେମାନେ ଆସି ନା ପାରବାର। ଯେହେତୁ ତାକର ସାଙ୍ଗେ ସେମାନେ ମିଲାମିଶା କରୁଛନ୍, ବସା ଉଠା କରୁଛନ୍, ସେଥିର୍ ଲାଗି ସେମାନେ ସେ ଜିନିଷକେ ସହି ଦଉଛନ୍। ଏନ୍ତା କହୁନ୍ ତ କି କେନ୍ OBC ମାନକୁ ଜାତିର ଶିକାର ନାଇଁ ହେବାର? ପ୍ରମୋସନରେ କାଣା OBC ମାନକୁ ଜାତିର ଶିକାର ହେବାର କି ନା ପଡ଼ବାର ଭାଇ? ପ୍ରମୋସନରେ ବି OBC ମାନେ ଜାତିର ଶିକାର ହଉଛନ୍। ସେମାନେ ଫିଲ୍ କରି ପାରୁଛନ୍ ଯେ ହଁ, ଆମର ପ୍ରତି ଇଟା ହଉଛେ, ମୁଇଁ ଗୁଟେ OBC ରୁ ଆସୁଛେଁ ବୋଲିକିରି ଆଜି ମତେ ଇନ ମାନେ ଡୋମିନେଟ୍ କରାଯାଉଛେ ଆର୍ ମୋର୍ ଯେନ୍ ପ୍ରମୋସନକେ ଡିମୋସନ କରାଯାଉଛେ ବୋଲିକିରି ସେମାନେ ବି ଫିଲ୍ କରୁଛନ୍। ଅନେକ କେସ୍ ମୁଇଁ ସମ୍ବଲପୁରର ଉଦାହରଣ ଦେମି ବୋଲେ ଅନେକ, ଏବେ ତ ମୋର୍ ତିନି ଚାରିଟା କେସ୍ ଇ ବର୍ଷେ 2 ବର୍ଷ ଭିତରେ ହେଇଛେ। OBC ପିଲାମାନେ ତାଙ୍କର ଅଫିସରେ ଟର୍ଚର ହେଇଛନ୍ ପୋଷ୍ଟକେ ନେଇକି। ତ ହେଥିର୍ଲାଗି OBC କେ ଆନବାର ବହୁତ ଜରୁରୀ ଥିଲା ଆର୍ ଭଲ୍ ହେଲା କି ଏଥିରେ OBC ମାନେ ଆସିଛନ୍। ଆର୍ OBC ମାନେ ଆଜି ଯେନ୍ ଆସିଛନ୍, UGC bill କେ ଯେନ୍ ଅଣା ଯାଇଛେ, ନିହାତି ଭାବରେ ଏଇଟା ବହୁତ ବଢ଼ିଆ ପଦକ୍ଷେପଟେ। ସେମାନେ ଯେନ୍ ଅନସିକ୍ୟୋର ଫିଲ୍ କରୁଥିଲେ, ତାଙ୍କର କଥାଟା ଯେନ୍ ରଖି ନାଇଁ ପାରୁଥିଲେ ଲୋକଙ୍କର ସାମ୍ନାରେ, ସରକାର ସାମ୍ନାରେ, ମିଡିଆ ସାମ୍ନାରେ, ଏବେ OBC ବର୍ଗର ଛାତ୍ରଛାତ୍ରୀ ବି ଇ ତାଙ୍କର ଯେନ୍ ଭିତରେ ଯେନ୍ ରହିଛେ କଲହଟା, ସେ ରଖିପାରବେ ଆର୍ ତାଙ୍କର ମନର କଥା ସମସ୍ତଙ୍କୁ ଜଣାଇ ପାରବେ। ଇ ବିଲ୍ କେ ନେଇକରି ବେଶୀ କରି ସବର୍ଣ୍ଣ ମାନେ ରାଜରାସ୍ତାକେ ଉତରି କରି ବିଲ୍ କେ ବନ୍ଦ କରବାର ଲାଗି ଦାବି କରୁଛନ୍। ତ ଏଟାକେ ନେଇକରି କାଣା କହବାର ଲାଗି ଚାହବେ? ଷ୍ଟାର୍ଟିଂରୁ ସବୁକେ ସେମାନେ ବିରୋଧ କରିଛନ୍, ଷ୍ଟାର୍ଟିଂରୁ। ଖାଲି ବିଲ୍ କେ ନୁହେଁ, ସେ ଯେତେବେଳେ ଆରକ୍ଷଣର କଥା ହେଇଥିଲା, ବିରୋଧ କରିଥିଲେ। ଯେତେବେଳେ ଏଇ ଦେଶରେ ସମାନତାର କଥା କୁହାଗଲା, ବିରୋଧ କରିଥିଲେ। ମଣ୍ଡଲ କମିଶନ ଯେତେବେଳେ ଆସଲା, ଏଇ ଦେଶରେ ଭୂଚାଲ ଆସିଯାଇଥିଲା ଭିପି ସିଂ ସରକାରରେ। ଏଇ ଦେଶରେ ଯେତେବେଳେ ଆମକୁ ମନ୍ତ୍ରୀ ବନଲେ, ରାଜନୀତିରେ ଆମକୁ ରିଜର୍ଭେସନ ମିଲଲା, ସବୁଥି ଆମେ ବିରୋଧର ହିଁ ଶିକାର ହେଇଛୁଁ। ଆମକୁ SC, ST, OBC ମାନକୁ ଆଗକେ ବଢ଼ବାର ଲାଗି କେବେ ସୁଯୋଗ ନାଇଁ ଦେଇ। ଆର୍ ଏମାନେ ନାଇଁ ଚାହବାର ଯେ SC, ST, OBC ମାନେ ଆଗକେ ବଢ଼ବେ। ଆଜି କାଣା ହେବା, ଯେନ୍ ଛାତ୍ରଛାତ୍ରୀ ମାନେ ଟିକେ ପଢ଼ି ଯାଉଛନ୍, ୟୁନିଭର୍ସିଟି କଲେଜରେ ପଢୁଛନ୍, ଯେନ୍ ମାନେ କି ଟିକେ ମାନସିକ ନିର୍ଯାତନା ହେଇକରି ତାଙ୍କର ପାଠରୁ ରୁଟ୍ ତାକୁ ଡାଇଭର୍ଟ ହେଇଯାଉଛେ, ସେ ସମୟରେ ସେମାନେ ଭଲ୍ ପାଠ ପଢ଼ବେ, ଇହାଦେ ସେ ନିର୍ଯାତନାଟା ନାଇଁ ପାନ୍, ସେମାନେ ଭଲ୍ ପାଠ ପଢ଼ବେ, ଭଲ୍ ଡିଗ୍ରୀ ହାସଲ କରବେ। ଆଜିର ଦେଖୁନ୍ ଓଡ଼ିଶାରେ, ଏବେ ଓଡ଼ିଶାରେ ଆପଣ ଯଦି ଦେଖିବେ, ଯେନ୍ OAS result ବାହାରଲା UPSC ର, କେତେ OBC ମାନେ ସବୁଥିରେ ଆଗେ, ST, SC ମାନେ ସେକେଣ୍ଡ ପୋଜିସନରେ। ସେଥିର୍ ଲାଗି ଆମକୁ ଯଦି ଆଉ ସୁଯୋଗ ମିଲିଯିବା ନା, OBC ମାନଙ୍କୁ, SC, ST ମାନଙ୍କୁ ଆର୍ ଭଲ୍ ସୁଯୋଗ ମିଲଲା, ଆହୁରି ଛାତ୍ରଛାତ୍ରୀ ମାନେ ଆର୍ ଭଲ୍ ପାଠ ପଢ଼ବେ, ଭଲ୍ ଆଗକେ ଆଇବେ। ହେଥିର୍ ଲାଗି ଏମାନେ ବିରୋଧ କରୁଛନ୍। କାଁ କରି ବିରୋଧ କରବାଟା ତାଙ୍କର ଷ୍ଟାଇଲ ହେ। ଯେହେତୁ ସରକାରରେ ସେମାନେ ଅଛନ୍, ପ୍ରଶାସନିକ ଅଧିକାରୀରେ ସେମାନେ ଅଛନ୍, ଆଡମିନିଷ୍ଟ୍ରେସନରେ ସେମାନେ ଅଛନ୍, ତ ନିହାତି ଭାବରେ ଏମାନେ ବିରୋଧ କରବେ। କିନ୍ତୁ ବିରୋଧ କଲେ ବି କିଛି ଫଳାଫଳ ନାଇଁ ସେ। କାଁ କରି SC, ST, OBC ମାନଙ୍କର ଯେହେତୁ ଜନାଧାର ଅଛେ ଇ ଦେଶରେ, ଇ ତାଙ୍କର ଭାଗିଦାରୀ ଅଛେ, ବିରୋଧ ନାଇଁ କରବାର କଥା ମୋର୍ ମତରେ। ଆଉ ଯଦି ଏନ୍ତା ବିରୋଧ କରି ବସବେ, ସମସ୍ତେ ବୁଝିଯିବେ, ଦେଶରେ ଜନସାଧାରଣ ବୁଝିଯିବେ, ଗରିବ ଦୁଃଖୀ ମାନେ, ଆଦିବାସୀ, ଦଲିତ, OBC ମାନେ ବୁଝିବେ। ଆଉ ଯେନ୍ ଦିନ ଏମାନେ ବୁଝିବେ, ଯେନ୍ ଦିନ ଏମାନେ ରାସ୍ତାକେ ଆଇବେ, ଇ ବିରୋଧ କଲା ଲୋକ ଘରକେ ଲୁକି ପଲାବେ। ଆଚ୍ଛା, ଇ ବିଲ୍ କେ ମାନେ ବନ୍ଦ ହଉ ବୋଲିକରି, ମାନେ ସରକାର ୱାପସ ନଉ ବୋଲିକରି, ଏନ୍ତା ଦେଶରେ କିଛିଟା OBC ମାନେ ବି ଅଛନ୍, ଯେ କି ସବର୍ଣ୍ଣ ମାନଙ୍କର ସାଥ ଦଉଛନ୍, ସବର୍ଣ୍ଣ ମାନଙ୍କର ସାଥ ଦେଇକରି ସେ ତାକର ସାଙ୍ଗେ ଆନ୍ଦୋଳନରେ ଉତରିଛନ୍, ତାହାକୁ କାଣା କହେବାର୍ ଲାଗି ଚାହେବେ? ଦେଖୁନ୍, ମୁଇଁ ହେତାକୁ କାଣା କହେମି, ଏବେ ଆପଣ ରିସେଣ୍ଟ ଜାଣିଥିବେ, UP ରେ ଜଣେ OBC କମ୍ୟୁନିଟିର ଜଣେ କଥାବାଚକ ଥିଲେ, ଏବେ ରିସେଣ୍ଟ, ବେଶୀ ସେ ବେଶୀ 2-3 ମାସ ଭିତରର କଥା ମୁଇଁ କହୁଛେଁ, ଯେ ସେ ଯେତେବେଳେ କଥାବାଚକଟେ OBC କମ୍ୟୁନିଟିର ଥିଲେ, ତାହାକୁ ଯେନ୍ ପ୍ରକାର ନିର୍ଯାତନା କରାଗଲା, ତାକୁ ଚୁଟି କାଟିଦେଲେ, ତାକୁ ଲାଣ୍ଡୁ କରିଦେଲେ, ଆର୍ ସେ ତାକୁ ତୁଇ କଥାବାଚକ କେନ୍ତା କହିପାରବୁ, ତୁଇ କେନ୍ତିକରି ପ୍ରବଚନ ଦେବୁ, ପ୍ରଭୁଙ୍କର ନାଁରେ, ଭଗବାନର ନାଁରେ ତୁଇ ପ୍ରବଚନ ନାଇଁ ବନି ପାରବୁ, ତୁଇ ପ୍ରବଚକ ନାଇଁ ହେଇପାରବୁ ବୋଲିକରି ତାହାକୁ ଯେନ୍ ପ୍ରକାର ମାରପିଟ କରାଗଲା, ଅତ୍ୟାଚାର କରାଗଲା, OBC ମାନେ ପୁରା ଦେଖିଛନ୍ ଏଇ ଦେଶରେ। ଆପଣ ଯଦି ଏବେ ରିସେଣ୍ଟ ଦେଖିବେ, ଯେନ୍ ପ୍ରକାର ଜଣେ OBC ଭାଇଟେ ଖାଲି ନ ଲିଟି ରଖିଥିଲେ, ଲିଟି ରଖିକରି ଟିକେ ଚିତା ଚନ୍ଦନ ମାରିଦେଲେ, ମାଖିଦେଲେ ଯେ ତାକୁ ମାନେ ଚୁଟି କାଟିକରି ତାକର ପ୍ରତି ବିରୋଧରେ ଲାଗିଗଲେ। ତ ଆପଣ ମାନେ ଇନ ଧାର୍ମିକ ଅନୁଷ୍ଠାନର ଆପଣ ମୁଖ୍ୟ ବି ନାଇଁ ହେଇପାରନ୍, ଧାର୍ମିକ ଅନୁଷ୍ଠାନରେ ଆପଣ ପ୍ରବଚକ ନାଇଁ ହେଇପାରନ୍, ଧାର୍ମିକ ଅନୁଷ୍ଠାନରେ ଆପଣ ବଡ଼ ବଡ଼ ପଣ୍ଡିତ କି ବଡ଼ ବଡ଼ ଯଦି ମନ୍ଦିର ବି ନିଜର ତିଆର କରବେ, ମୁଇଁ ତ OBC ଭାଇ ମାନଙ୍କୁ କହେମି, ଯଦି ମନ୍ଦିର ବି ନିଜର ତିଆର କରବେ, ମନ୍ଦିରରେ ଏମାନେ ମାଲିକ ବି ନାଇଁ ହେଇପାରନ୍, ସେନ ଇମାନେ ସେବା ତକ୍ ବି ସେଥିରେ ନାଇଁ ଯାନ୍। ସେଥିର୍ ଲାଗି ଯେନ୍ ମାନେ ଭାଇମାନେ ଅଛନ୍, ବୋଧ ହୁଏ ସେମାନେ ନାଇଁ ଜାନିଥିବେ ୟୁଜିସି ବିଲ୍‌ର ପ୍ରଫିଟଟା କାଣା ଆର୍ ସେଥିର୍ ଉଦ୍ଦେଶ୍ୟଟା କାଣା, ସେମାନେ ନାଇଁ ଜାନିଥିବେ, ନାଇଁ ବୁଝି ପାରିଥିବେ। କିନ୍ତୁ ଯେନ୍ ଦିନ ବୁଝିବେ, ସେମାନେ ବି ହେନୁ ସାଇଡ୍ ହେଇକିରି ଆମର ଯେନ୍ ଏସସି, ଏସଟି, ଓବିସି ମାନଙ୍କର ହିତରେ ଯେନ୍ ବିଲ୍‌ଟା କରାଯାଇଛେ, ସେଥିରେ ସେମାନେ ସମର୍ଥନରେ ଆସିବେ। ତ ମୁଇଁ କହେମି ସବୁ ଓବିସି ଭାଇମାନଙ୍କୁ, ଆଦିବାସୀ ଭାଇମାନଙ୍କୁ, ଏସସି ଭାଇମାନଙ୍କୁ, ଇ ବିଲ୍‌ଟା ଯେନ୍ ଆସିଛେ, ଯେହେତୁ ଆମର ଫେଭରରେ ଅଛେ ବୋଲିକିରି ଏମାନେ ବିରୋଧ କରୁଛନ୍। କାଲି ତ 10% ଆରକ୍ଷଣର ସେମାନେ ଫାଇଦା ନେଲେ, ସେତେବେଳେ ତ ବିରୋଧ ନାଇଁ କଲେ ଯେ ତାକୁ କାଁକରି ଜେନେରାଲ ବାଲାକୁ କାଁକରି ଆରକ୍ଷଣ ଦିଆଯିବା, ତାଙ୍କର ଜେନେରାଲ ବାଲାଙ୍କର କାଣା ଆବଶ୍ୟକ ଅଛେ? ଆବାଦୀ ଅନୁସାରେ ତ ଯଦି ଆମେ କହେମା ବୋଇଲେ ସବୁ ଆଡମିନିଷ୍ଟ୍ରେଟିଭ ଅଫିସରେ ଇମାନେ ଆଗେ ବଢିଛନ୍ ଆର୍ ସବୁଥିରୁ ବେଶୀ ପୋଷ୍ଟରେ ସେମାନେ ଅଛନ୍, ସବୁ ଶିଳ୍ପାଞ୍ଚଳ କ୍ଷେତ୍ରରେ ସେମାନେ ଆଗେ ଅଛନ୍, ଉଦ୍ୟୋଗରେ ସେମାନେ ଆଗେ ଅଛନ୍। ଆଜିକା ଯେହେତୁ ଓବିସି ମାନେ ଆଗକେ ବଢିଛନ୍, ତାକୁ ଅସୁବିଧା କାଣା ହଉଛି? ଏଥିର୍ ଲାଗି ଓବିସି ଭାଇମାନେ ଆଜି ବୁଝି ନାଇଁ ପାରବା, କାଲି ବୁଝିବେ। ବିଲ୍ ଉପରେ ତାଙ୍କର କିଛି ବୋଧେ ଟିକେ ହେତେ ନଲେଜ ନାଇଁ ଥିବା, ନଲେଜ ଜାନଲା ପରେ ସେମାନେ ବି ଆମର ସାଥରେ ଆଇବେ ଆର୍ ଛିଡ଼ା ହେବେ। ଆପଣ ଯେହେତୁ ପୋଷ୍ଟର କଥା କହିଲେ, ଜେନେରାଲ ମାନେ ସବୁ ପୋଷ୍ଟରେ ସେମାନେ ତାବିଜ ଅଛନ୍ ବୋଲିକିରି, ତ ସେମାନଙ୍କର କହିବାର ଅନୁସାରେ ପ୍ରତ୍ୟେକ ସମୟରେ ସେମାନେ କଥା ଉଠେଇଛନ୍ ରିଜର୍ଭେସନକେ ନେଇକିରି, ଯେ ରିଜର୍ଭେସନ ଲାଗି ଦେଶ ବର୍ବାଦ ହଉଛେ, ରିଜର୍ଭେସନ ଲାଗି ଯେନ୍ ଏସସି, ଏସଟି, ଓବିସିକେ ଯେନ୍ ରିଜର୍ଭେସନ ମିଲୁଛେ, ସେଟା ମାନେ ଶିକ୍ଷାର ଆଧାରରେ ମିଲବାର କଥା ବୋଲିକରି ସେମାନେ ଗୁଟେ ସବୁବେଲେ କହିଥିସନ୍। ତ ସେଟାକେ ନେଇକରି କାଣା କହେବେ, ବେସିକଲି ଇ ରିଜର୍ଭେସନକେ ନେଇକରି? ନାଇଁ, ରିଜର୍ଭେସନଟା କାଁ କରି ଆସଲା? ଆମେ ପହଲା ଜାନମା ରିଜର୍ଭେସନ ଆସଲା କାଁ କରି, ରିଜର୍ଭେସନ ଦରକାର କାଁ କରି ପଡଲା ଏ ଦେଶରେ। ରିଜର୍ଭେସନର ଉଦ୍ଦେଶ୍ୟଟା ସେ ସମୟରେ ଫାଇନାଲ କରାଯାଇଥିଲା। ଆଜିରଟା ରିଜର୍ଭେସନ ନୁହେଁ ନା। 1925ରେ ବି ଛତ୍ରପତି ସାହୁ ମହାରାଜ ରିଜର୍ଭେସନକେ ଇଟା କରିଥିଲେ, ମାନେ ଆନିଥିଲେ ଛତ୍ରପତି ସାହୁ। ଆଜିରଟା ରିଜର୍ଭେସନ ନୁହେଁ, ସେ ଜାତି ଆଧାରରେ ରିଜର୍ଭେସନର ବ୍ୟବସ୍ଥା କରାଯାଇଛି। କିଛି ଲୋକ ମତେ ପ୍ରଶ୍ନ କଲେ ଯେ ଆମର ରିଜର୍ଭେସନଟା 10 ବର୍ଷ ଲାଗି ଥିଲା, କିନ୍ତୁ ଆଜି ସବୁ ଦିନ ଲାଗି ରିଜର୍ଭେସନକେ ଇଏ କରାଗଲା, ଇ ବିଲ୍‌କେ ସବୁ ଦିନ ଲାଗି ଆଜି ଜେହେର ଭଳିଆ ଫେଲା ଯାଇଛି। ମୁଇଁ କହିବାକୁ ଚାହୁଁଛି, ରାଜନୀତିକ ରିଜର୍ଭେସନଟା 10 ବର୍ଷ ଲାଗି ଥିଲା, ରାଜନୀତିକ ରିଜର୍ଭେସନ। କିନ୍ତୁ ସୋସିଆଲି ରିଜର୍ଭେସନ, ଏଜୁକେସନରେ, ଜବ୍ କ୍ଷେତ୍ରରେ, ଏଥିରେ ସମାନତା ଥିବାର ତକ, ଇକ୍ୱାଲିଟି, ସମାନତା ନାଇଁ ଆସବାର ତକ ହେବା। ଜାତି ଖତମ କରିଦଉନି ମାନେ, ରିଜର୍ଭେସନର ଦରକାର ନାଇଁ ପଡେ, ମେରିଟରେ ସବୁ ଯିବେ, ଜାତି କିନ୍ତୁ ଖତମ କରିଦଉନି ଭାଇ। ଜାତି ଥିବାର ତ ରିଜର୍ଭେସନ ହବା। ଜଣେ କହୁ ତ, ଏବେ ରିସେଣ୍ଟ ବରଗଡ଼ରେ, ସାଉନ୍ତପୁରରେ ଏବେ ଘଟଣା ହେଇଛେ, ଗାଁରେ ଦଲିତ ମାନଙ୍କୁ ନିଆଁ ପାଣି ବାସନ୍ଦ। ଏବେ ଆପଣ ଇନ ମନ୍ଦିର ନାଁରେ ଖିଣ୍ଡାରେ, ଧମା ଖିଣ୍ଡାରେ ମନ୍ଦିର ନାଁରେ ଅତ୍ୟାଚାର କରାଗଲା ଦଲିତ ମାନଙ୍କୁ। ହନୁମାନ ମନ୍ଦିରର ମନ୍ଦିର ପ୍ରତିଷ୍ଠା ହେଲା ଆମର ଶାସନ ମାଝିପାଲିରେ, ସେନ ବାରଣ କରାଗଲା ଏସସି, ଏସଟି ମାନଙ୍କୁ। ତ ବାରମ୍ବାର ଜାତିର ଶିକାର ଏମାନେ ହଉଛନ୍। ମୁଇଁ ଗୁଟେ କଥା କହିଦଉଛେଁ, ଯେନ୍ ମାନେ କି କହୁଛନ୍ କି ଆଜି ଆମେ ସମସ୍ତେ ସମାନ ଆଉଁ, ଏବେ ବହୁତ ନାରା ଆମେ ଦେଖୁଛୁ ଯେ ସମସ୍ତେ ଆମେ ହିନ୍ଦୁ ଆଉଁ, ସମସ୍ତେ ଭାଇ ଭାଇ ଆଉଁ। ମାନେ ଗୋଟେ ମୁହିମଟେ ଚଲଉଁ, ପ୍ରତ୍ୟେକ ଗାଁକେ ଯାଉନ୍, ଯେନ୍ ମାନେ ଠିକାଦାର ମାନେ ଅଛନ୍, ଧରମର ଠିକାଦାର ମାନେ ପ୍ରତ୍ୟେକ ଗାଁକେ ଯାଉନ୍, ଆର୍ ଗାଁରେ କାଣା କରବେ, ଯେନ୍ ମାନେ ଦଲିତ ମାନେ ଅଛନ୍, ସୋ କଲ୍ଡ ଗଣା ଘାସି ଚମାର, ଇ ତାକୁ ମନ୍ଦିରକେ ଢୁକାବାର ଗୋଟେ ଅଭିଯାନଟେ ଆରମ୍ଭ କରୁନ୍। ଗାଁର ମନ୍ଦିର ମାନକୁ ଢୁକାବାର ଆରମ୍ଭ କରୁନ୍। ପ୍ରତ୍ୟେକ ମନ୍ଦିରରେ ଦଲିତ ମାନେ ଯିବେ, ମନ୍ଦିରରେ ପୂଜା କରିବେ, ପ୍ରତ୍ୟେକ ଗାଁକେ ଅଭିଯାନଟେ ତ କରୁନ୍ ତ, ପାଞ୍ଚ ସାତଟା ଗାଁକେ ତ ଆରମ୍ଭ କରୁନ୍। ପିଟବେ, ଧରମର ଠିକାଦାର ମାନଙ୍କୁ ପିଟବେ ଯେ ମାନେ ପଲେଇ ନା ପାରନ୍। ଜାତିର ଜେହେରଟା ଆଜି ଆମେ ନା ଫେଲେଇ, ଜାତିର ଜେହେର ଇ ଧରମର ଠିକାଦାର ମାନେ ଫେଲେଇ ତେଲ୍ ଯାଉଛନ୍। ଆମର ଲୋକମାନଙ୍କୁ, ଏସସି, ଏସଟି ମାନଙ୍କୁ ଭକୁଆ ବନେଇଛନ୍, ତାକର ସାଙ୍ଗେ ରଖିଛନ୍। ନିହାତି ଭାବରେ ଆମେ ତାର ବିରୋଧ କରମୁ। ଆର୍ ସେମାନେ ଯଦି ଚାହୁଁଛନ୍ ରିଜର୍ଭେସନକେ ଖତମ କରିଦେବାର କଥା, ରିଜର୍ଭେସନର ବିରୋଧ କରୁଛନ୍, ଜାତି ଖତମ କରିଦଉନ୍, ସବୁ ସମାନତା ହେଇଯାଉ, ରୋଟି ବେଟିର ସମ୍ବନ୍ଧ ବନୁ, କ୍ୱାଲିଟି ଜାନିକିରି, ଡିଗ୍ନିଟି ଜାନିକିରି କରୁ। ମୁଇଁ ନା କହବାର୍ ଯେ ଚାଲ ଗୁଟେ ଡିପ୍ରେସ୍ କ୍ଲାସର ପରିବାରର ଗୁଟେ ପିଲାଟେ ଥିବା ଆଉ ଜଣେ ଅପର କାଷ୍ଟର ଝିଅଟେ ଥିବା, ତାହାକେ ଏ ଚୋଟରେ ଥିବା, ତାହାକେ ଆନି ଦିଅ ନା କହମା। ଯଦି କଲେକ୍ଟର ହେଇଥିବା, ଓଏଏସ୍ ହେଇଥିବା, ଆଇଏଏସ୍ ହେଇଥିବା ବୋଲେ ତାର କ୍ଷମତା ନାଇଁ ନ ଯେ ଗୁଟେ ଭଲ୍ ପୁଅଟେ ଖୋଜିକରି ଗୁଟେ ଅପର କାଷ୍ଟର ବାପାଟେ ନା ଚାହେ କି ଗୁଟେ ଓଏଏସ୍ ଆଇଏଏସ୍ କି ତାର ଝିକେ ଦେମି ବୋଲିକି ନା ଚାହେ, ଚାହେବା। କରିପାରୁଛନ୍ ମାନେ? ଆଇଏଏସ୍ ହେଇଯାଉନ୍ କି ରାଷ୍ଟ୍ରପତି ହେଇଯାଉନ୍ କି ପ୍ରଧାନମନ୍ତ୍ରୀ ହେଇଯାଉନ୍, କିନ୍ତୁ ଜାତି ତାକର ଭିତରେ ଅଛେ, ଜାତି ଆମର ଭିତରେ ନାଇନ। ତାକର ଭିତର ଜାତିକେ ସେମାନେ ଖତମ କରିଦଉନ୍। ଆଉ ଇ ରିଜର୍ଭେସନର ଦରକାର ନାଇଁ ପଡେ। ଜାତି ଥିବାର ତକ ରିଜର୍ଭେସନ ରହେବା। ଆଉ ଇଟାକେ କେହି ଅଲଗେଇ ନାଇଁ ପାରନ୍ କି ମନା କରି ନାଇଁ ପାରନ୍। ଯଦି ଦେଶରେ ମନା କରବେ ତ ଇ ଦେଶରେ ବିଦ୍ରୋହ ହେବା, ବିପ୍ଳବ ହେବା, କେହି ଅଟକେଇ ନାଇଁ ପାରନ୍। ଆଗରେ ଏବେ ବହୁତ ଚେତି ଗଲେନ ଓବିସି ମାନେ, ଆଦିବାସୀ ଦଲିତ ମାନେ ଚେତିଲେନ। ଆଗାମୀ ଦିନରେ କଲମର ବହୁତ ଲଢ଼େଇ ହେଲା, ଆଗାମୀ ଦିନରେ କଲମର ଲଢ଼େଇ ନାଇଁ ହୁଏ, ତାପରେ ମଇଦାନରେ ଅଲଗା ଲଢ଼େଇ ହେବା। ଫେର୍ ଆମେ ବିଲ୍ ନିକେ ପଲେଇ ଆସ୍ମା, ୟୁଜିସି ଯେନ୍ଟା ଥିଲା, ତ ଯେହେତୁ ସରକାର ଇଟାକେ ଲାଗୁ କରାହେବା ବୋଲିକରି କହିଛନ୍, ତ କାଣା ଏବେ ଯେନ୍ ପ୍ରକାରେ ତାର ବିରୋଧ ପ୍ରଦର୍ଶନ ଦେଖବାର୍କେ ମିଲୁଛେ, ମାନେ ଜାଗା ଜାଗା ଲୋକ୍ ଏଥିର୍ ଲାଗି ଆୱାରନେସ୍ କରୁଛନ୍, ତ ଇଟା କାଣା କୁହାଯିବା କି ଇଟାକେ ପୁରା ତାର ମାନେ ଲାଗୁ କରାଯିବା ବୋଲି? ଆମେ ସମର୍ଥନରେ କୋଟି କୋଟି ଲୋକ ଏବେ ଦେଶରେ ସମର୍ଥନରେ ଏବେ ଠିଆ ହେବେ ସବୁ ସଂଗଠନ। ହର ଆଦିବାସୀ, ଦଲିତ, ଓବିସି ମାନେ ଏବେ ସମର୍ଥନରେ ଠିଆ ହେବେ। କାଁ କରବେ? ଯେନ୍ ମାନେ ଯେନ୍ ବିରୋଧ କରବେ, ଆମର ଲୋକ ଯାଇକରି ସେନ ପ୍ରୋଟେକ୍ସନ କରବେ, ପ୍ରୋଟେକ୍ଟ କରବେ ସେନ। ବିରୋଧ କରୁନ୍, ଆସୁନ୍, ଏବେ ବିରୋଧ କରୁନ୍, ଓଡ଼ିଶାରେ ବିରୋଧ କରୁନ୍, ସମ୍ବଲପୁରରେ ବିରୋଧ କରୁନ୍, ବରଗଡ଼ରେ କେନ୍ତା ବିରୋଧ କରବେ ଦେଖିଦେମା। ଆମର ଲୋକମାନେ ଯିବେ, UGC ବିଲର ସମର୍ଥନରେ ଯିବେ। ସେମାନେ 50 ଲୋକ ଥିବେ, ଆମର 50,000 ଲୋକ ଆଇବେ। ଆମର ଲୋକମାନେ ଚେତିଲେ ନ ହେବେ। ଏବେ ଆମେ ଚେତନା ପାଇଲେ ନ, ଆଉ ଆଗର ଭଳିଆ ଭକୁଆ ନାଇଁ ନ ଯେ ତାଙ୍କର ସେ ଭୋଜି ଭାତ, ମଦ, ମାଂସ, ଶିକାରରେ ଆମର ଲୋକ ବେହକି ଯିବେ ଆର୍ ପଲେଇ ଯିବେ। ଏବେ ବୁଝିଲେ ନ, ଏବେ ଶିକ୍ଷା ବି ଲାଭ କଲେ ନ, ଆମର ଲୋକ ପାଖେ ଏବେ ଫାଇନାନ୍ସିଆଲ ଡେଭଲପ ବି ହେଇ ବସଲା ନ। ଆଉ ନିଜର ମାନେ ବିରୋଧ କରୁଛନ୍, ବିରୋଧ କରବାର ଛାଡ଼ି ଦଉନ୍, ନଚେତ୍ ଆମର ଲୋକମାନେ ଯେତେବେଳେ ସମର୍ଥନରେ ଉତରି ଯିବେ UGC ବିଲର, ତାପରେ ପ୍ରଶାସନକେ, ସରକାରକେ ବହୁତ ଫରକ ପଡ଼ିଯିବା। ପ୍ରଶାସନ ତାପରେ ସମ୍ଭଲେଇ ନାଇଁ ପାରଲେ, ମାନେ ଲ ଆଣ୍ଡ ଅର୍ଡର ଇସ୍ୟୁ ହେଇଯିବା ଭାରତରେ। ହେଥିଲାଗି ନିହାତି ଭାବରେ UGC ବିଲକେ ଲାଗୁ କରିଦେବାର କଥା। ଆଉ ଯେନ୍ମାନେ ବିରୋଧ କରୁଛନ୍, ସେ ତାକୁ ବିରୋଧ କରବେ, ତାଙ୍କର ଅଧିକାର ଅଛି। ଆଉ ଗୁଟେ କଥା ବି ଶୁନବାରକେ ମିଲୁଛେ ଯେ ଇ ବିଲର ଚାପରେ ମାନେ ଏବେ ଯେନ୍ ସବର୍ଣ୍ଣ ଷ୍ଟୁଡେଣ୍ଟ ମାନେ ଅଛନ୍, ଯେନ୍ ମାନେ କି ଜାତି କାଣା ଯେ ସେମାନେ ନାଇଁ ଜାନି, ଇଥିର ଶିକାର ସେମାନେ ବେଶୀ କରି ହେବେ ବୋଲିକରି ଲୋକଙ୍କର କହେବାର କଥା। ଆଉ ଇଟା ତାମାନେ ସବର୍ଣ୍ଣ ମାନଙ୍କୁ ଗୁଟେ ଜନମରୁ ଜେହେର ଦେଲା ବାଗିର୍ କାମ କରୁଛନ୍ ସରକାର ବୋଲିକରି ତାମାନେ ସେମାନେ ପ୍ରଦର୍ଶନରେ କହୁଛନ୍। ତାକେ ନେଇକରି କାଣା କହେବେ? ଦେଖୁନ୍, ସବୁ ସବର୍ଣ୍ଣ ଖରାପ ନୁହେଁସେ, ବହୁତ ଭଲ୍ ବି ଅଛନ୍। କାହାକେ ଫରକ ପଡ଼ବା, କାହାକେ ଅସୁବିଧା ହେବା? ଯିଏ ବଦମାସ ଥିବା, ମଦ ପିଉଥିବା, ଗୁଣ୍ଡା ହେଇଥିବା, ପାଠ ନା ପଢୁଥିବା, କଲେଜରେ ଦବଙ୍ଗଗିରି କରୁଥିବା, ବିଭିନ୍ନ ଲୋକକୁ ଡରଉଥିବା, ଧମକଉଥିବା, ହେନ୍ତା ଲୋକକୁ ଫରକ ପଡ଼ବା। ଯେନ୍ ସବର୍ଣ୍ଣ ଛୁଆମାନେ ଯେନ୍ ଅଛନ୍, ଅପର କାଷ୍ଟର ଯେନ୍ ଷ୍ଟୁଡେଣ୍ଟ ମାନେ, ଛାତ୍ରଛାତ୍ରୀ ଅଛନ୍, ଯେନ୍ ମାନେ ଭଲ୍ ପଢୁଥିବେ, ତାକୁ ମତଲବ କାଣା ଅଛେ UGC bill ଉପରେ? ପାଠ ଉପରେ ତାଙ୍କର ମତଲବ ଅଛେ। ପାଠ ପଢଲେ, ଆଇଲେ, ପଢଲେ, ଗଲେ, ଏକ୍ଜାମ ଦେଲେ, ପାସ୍ କଲେ, ଭଲ୍ ପଢବେ, କଲେକ୍ଟର, SP ହେବେ। ହେତାକୁ ମତଲବ ନାଇଁ ନ। କାହାକେ ଇଟା ବେଶୀ ଫରକ ପଡୁଛେ? ଯେନ୍ ମାନେ ବଦମାସି କରୁଥିଲେ, ଗୁଣ୍ଡାଗିରି କରୁଥିଲେ, ଯେନ୍ ମାନେ କି ଦଙ୍ଗା କରୁଥିଲେ, ହେତାକୁ ଖାଲି ଫରକ ପଡୁଛେ, ଆର୍ ହେତାକୁ ଖାଲି ଅସୁବିଧା ହଉଛେ। ହେମାନେ କହୁଛନ୍ କି ନାଇଁ, ଇଟା ଆମକୁ, ଇଟା ଆମର ଟଣ୍ଟି ଚିପା, ହେତାକୁ ଟଣ୍ଟି ଚିପା ଯାଉଛେ ଇଟା, ଯେନ୍ ଗୁଣ୍ଡା ମାନଙ୍କର ଟଣ୍ଟି ଚିପା ଯାଉଛେ ଇଟା। ବଦମାସ ମାନଙ୍କର, ଯେନ୍ ମାନେ ପଢି ନାଇଁ ଯାଉଥାଇ, ଗୁଣ୍ଡାଗିରି ଦାଦାଗିରି କରୁଥିଲେ, ବଦମାସି କରି ଯାଉଥିଲେ, ହେତାକୁ ଇଟା ସାବାଡ କରବାର ଲାଗି ଇଟା କରାଯାଇ। ତ ହେତାକୁ ଇହାଦେ ବିପଦ ହେବା, ଯେହେତୁ ହେମାନେ ଇହାଦେ ସବୁ ଫସବେ, ଯେତେ ଗୁଣ୍ଡା ମାନେ ଯେତେ କଲେଜରେ ଆତଙ୍କ ପ୍ରଚାର ପ୍ରସାର କରୁଥିଲେ, ଆତଙ୍କ ଫੈଲାଉଥିଲେ, ହେତାକୁ ଇହାଦେ ଅସୁବିଧା ହଉଛେ। ହେଥିର୍ ଲାଗି ହେମାନେ କହୁଛନ୍, ପ୍ଲାନିଂ କରୁଛନ୍, ପ୍ଲାନିଂ। ଯେନ୍ ଛୁଆ ଭଲ୍ ପାଠ ପଢୁଛେ, ହେତାକେ ମତଲବ ହିଁ ନାଇଁ ନ, UGC bill ଆନ କି ନା ଆନ। ଏବେ ତ ଆଜି ମୁଇଁ କଥା ଲାଗୁଥିଲି ଯେ ଦୁଇ ଚାରିଟା ଭାଇ ସାଙ୍ଗେ, ସେମାନେ କହିଲେ, ମତଲବ ହିଁ ନାଇଁ ନ ଆମକୁ, ଆମକୁ ପାଠ ପଢବାର ଅଛି। ସେ UGC bill ଆସୁ କି ନା ଆସୁ, ଆଇଲେ ବି ଆମକୁ କାଣା ଅସୁବିଧା ହଉଛେ, ଆମେ କାନ କାଣା ଲାଗି ଯାଉଛୁଁ କେଁ? କେନ୍ SC, ST, OBC ଛୁଆ ମାନଙ୍କର ଲାଗି ଯଦି UGC bill ଆନଲା ବେଲେ ଭଲ୍ ହେ, ଗଭର୍ଣ୍ଣମେଣ୍ଟ କିଛି ଚିନ୍ତା କରିକି ଆନିଥିବା, ଆନୁ, ଆମକୁ ତ ଏତିକି ଫରକ ନାଇଁ ନ। ଗଭର୍ଣ୍ଣମେଣ୍ଟ ତ ନାଇଁ କହବାର୍ କି, କଲେଜ ତ ନାଇଁ କହବାର୍ ଆମକୁ କି ତମେ ଯାଇକିରି ଆମକୁ ଥ୍ରେଟ୍ ନାଇଁ ଦେବାର୍ କି ତମେ ଏନ୍ତା ନାଇଁ କରବ, ସେନ୍ତା, ଇନ ଯାଇକିରି SC, ST ମାନଙ୍କର ସାଙ୍ଗେ ନାଇଁ ଲାଗ, OBC ମାନଙ୍କର ସାଙ୍ଗେ ନାଇଁ ଲାଗ। ଯଦି ଗୁଟେ ବିଲ୍ ଟେ ଆଇଲା ବୋଲିକରି ତ କଲେଜ ଆମକୁ କେଭେ ନୁହେଁ କହେ କି ନାଇଁ କହେବି। ଆମକୁ କଲେଜ କହେବା, ଆମର ପ୍ରଫେସର ଲେକ୍ଚରର ଆମକୁ କହେବେ ଯେ ଭଲ୍ ପାଠ ପଢ, ଆଇବେ ତାଙ୍କର 2 ଘଣ୍ଟା 45 ମିନିଟ୍ ସେମାନେ ପାଠ ପଢାଲେ ପଢାଲେ, ଆମକୁ ସେ 45 ମିନିଟ୍ ଘଣ୍ଟେ ଆମକୁ ବସିକିରି ପାଠ ପଢବାର ଅଛି, ଆମକୁ ବିଲ୍ ସାଙ୍ଗେ ମତଲବ ନାଇଁ ନ ବୋଲୁଛନ୍। ଗୁଣ୍ଡା ବଦମାସ ମାନେ ଖାଲି ଇଟା ଷଡ଼ଯନ୍ତ୍ର କରୁଛନ୍, କାଁ କରି ଆମର ଛୁଆ ମାନେ ଆଗକେ ପଲେଇ ଯିବେ ବୋଲି ସେମାନେ, SC, ST, OBC ଛୁଆ ମାନେ ଆଗକେ ପଲେଇ ଯିବେ ବୋଲି ଗୋଟେ ଷଡ଼ଯନ୍ତ୍ର କରୁଛନ୍, ନାଇଁ ତ କିଛି ନାଇଁ, ସେ ଜେନେରାଲ ମାନେ ବି ତାର ସପୋର୍ଟ କରୁଛନ୍। ବିଲ୍ ର ମ୍ୟାନିଫେଷ୍ଟୋରେ ଆଉ ଗୁଟେ କଥା ଅଛି, ଯେନ୍ଟା କି ତାମାନେ ଯଦି ଦେଖମା ବେଲେ 2019 ନୁ ନେଇକରି 2023 ତକ୍ ୟୁନିଭର୍ସିଟି ମାନକୁ ବେଶୀ କମ୍ପ୍ଲେନ୍ ହେଇଥିଲା, ମାନେ କାଷ୍ଟ ର ଆଧାରରେ, ମାନେ ଜାତିବାଦୀ ଅତ୍ୟାଚାର ହଉଛେ ବୋଲିକରି। ତ ଇଥି ସରକାର କହିଛନ୍ କି ତାମାନେ ଆଉ ଯଦି ଇନୁ ଇଆଡ଼କେ ଯଦି ଫେର୍ ୟୁନିଭର୍ସିଟି ମାନକୁ ଯଦି ଫେର୍ କମ୍ପ୍ଲେନ୍ ହେଲା, ଜାତିବାଦୀ ଅତ୍ୟାଚାର କେ କମ୍ପ୍ଲେନ୍ ହେଲା, ମାନେ ଯେନ୍ ମାନେ ପ୍ରାଇଭେଟ ୟୁନିଭର୍ସିଟି ମାନେ ଅଛନ୍, ତାକର ଲାଇସେନ୍ସ ରଦ୍ଦ କରାଯିବା, ପ୍ଲସ୍ ତାକୁ ଜୋରବନା ବି ପଡ଼ବା। ଏଟାକେ ନେଇକରି କାଣା କହେବେ? ଏକଦମ ବହୁତ ବଢ଼ିଆ ପଦକ୍ଷେପ ହେବାର କଥା। ଖାଲି ଗଭର୍ଣ୍ଣମେଣ୍ଟ ଇନଷ୍ଟିଟ୍ୟୁସନରେ ଖାଲି, ଗଭର୍ଣ୍ଣମେଣ୍ଟ ଖାଲି କଲେଜରେ, ୟୁନିଭର୍ସିଟିରେ ଖାଲି ଜାତିବାଦ ହଉଛେ ଆର୍ ଜାତିର ଶିକାର ହଉଛେ ବୋଲେ ନାଇଁ, ପ୍ରାଇଭେଟ କଲେଜରେ ତାରନୁ ବେଶୀ ହଉଛେ। ନିହାତି ଭାବରେ ଯଦି ପ୍ରାଇଭେଟ କଲେଜରେ ଯଦି ଏନ୍ତା ହେବା, ପ୍ରାଇଭେଟ ୟୁନିଭର୍ସିଟି ମାନକୁ ଇଟାକେ ଲାଗୁ ହେବାର କଥା। ନିହାତି ଭାବରେ ବହୁତ ବଢ଼ିଆ ପଦକ୍ଷେପ, ଇଟାକେ ମୁଇଁ ପୁରା ସମର୍ଥନ କରୁଛେଁ। ଆଉ ଗଭର୍ଣ୍ଣମେଣ୍ଟ କେ ଇଥିର୍ ଲାଗି ଆମେ ଧନ୍ୟବାଦ ଦେବାର ଚାହୁଁ। ବହୁତ ବଢ଼ିଆ ପଦକ୍ଷେପ। ତ କାଣା ଆମେ ମାନମା କି ଓଡ଼ିଶାରେ ଭୀମ ଆର୍ମି UGC bill କେ ପୁରା ସମର୍ଥନ କରୁଛେ? 100% ଆମେ ସମର୍ଥନ କରୁଛୁଁ। ଆଗାମୀ ଦିନରେ ଯଦି ତାର ବିରୋଧ ବେଶୀ କରି ବସବେ, ଯେନ୍ ମାନେ କି ରାଜନୀତିକ ମୁଦ୍ଦା ବନଉଛନ୍ ଇ UGC bill କେ ନେଇକରି, ଯେନ୍ ମାନେ କି ଇଟାକେ ନେଇକରି ଦଙ୍ଗା ଫେଲାବାର ଲାଗି ପ୍ରୟାସ କରୁଛନ୍, ଝଗଡ଼ା କରବାର ଲାଗି, ଲ ଆଣ୍ଡ ଅର୍ଡର ଇସ୍ୟୁ କରବାର ଲାଗି ଚାହୁଁଛନ୍ UGC bill କେ ନେଇକରି, ଦରକାର ପଡ଼ବା ଆମେ UGC ର ସମର୍ଥନରେ ରାଜରାସ୍ତାକେ ହଜାର ହଜାର ଲକ୍ଷ ଲକ୍ଷ ସଂଖ୍ୟାରେ ପହଞ୍ଚମୁ, ରାଜରାସ୍ତାକେ ଉତରମୁ। ବହୁତ ବହୁତ ଧନ୍ୟବାଦ। ଆପଣମାନେ ଦେଖୁଥିଲେ, ଭୀମ ଆର୍ମି ରାଜ୍ୟ ସଭାପତି ଲଙ୍କେଶ ରାବଣ ଆମର ସାଙ୍ଗେ ଯୋଡ଼ିଥିଲେ, ତାଙ୍କର ବହୁତ ସାରା ପ୍ରତିକ୍ରିୟା ରଖିଲେ, ବହୁତ ସାରା ମାନେ ଉତ୍ତର ରଖିଲେ। ତ ଏତ୍କି ଥିଲା ଆମର କଥା। ସମସ୍ତଙ୍କୁ ଜୁହାର, ନମସ୍କାର। ଆପଣମାନେ ଦେଖୁଥିଲେ ବହୁଜନ ମିଶନ ଓଡ଼ିଶା ୟୁଟ୍ୟୁବ ଚ୍ୟାନେଲ। ଆମର ଚ୍ୟାନେଲ କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏନ୍ତା ଭିଡିଓ ଗୁଡ଼ାକ ଦେଖବାର୍ ଲାଗି ଆମର ୟୁଟ୍ୟୁବ ଚ୍ୟାନେଲ କେ ଆପଣମାନେ ସପୋର୍ଟ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ କରୁନ୍। ଆଉ ଯଦି ଆମର ଭିଡିଓ ଭଲ୍ ଲାଗୁଛେ ବେଲେ ଆଉ କେନ୍ ମାଧ୍ୟମରେ ଭିଡିଓ ବନାଲେ ଆପଣଙ୍କୁ ଠିକ୍ ଲାଗ୍ବା, ନିହାତି ଭାବେ କମେଣ୍ଟ କରୁନ୍। ବହୁତ ବହୁତ ଧନ୍ୟବାଦ।